ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଉ ଆଜକା ହଉଛେ ଶେଷ ପାଲି ଗୁରୁବାର। ତ ଲାଷ୍ଟ ପାଲି ଗୁରୁବାର ମୁଇଁ କେନ୍ତା କରି କଲି ଯେ, ଚାଲ ଆପଣମାନଙ୍କୁ ଦେଖାମି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ କାଣା କାଣା ସବୁ ବନାଲି ଆଉ କେନ୍ତା କରି ମୁଇଁ ପୂଜା କଲି ଯେ ଆପଣମାନଙ୍କୁ ଦେଖାମି। ଆଉ ଗୁଟେ ଜିନିଷଟେ ବି ମୁଇଁ ଆଜ୍ ଆପଣମାନଙ୍କୁ ବତାମି ଗୁରୁବାରର। ସେଟା ଭିଡିଓ କଣ୍ଟିନ୍ୟୁ କରୁନ୍, ଆପଣମାନେ ଦେଖବେ ଆଉ ଜାନି ବି ପାରବେ। ତ ମୁଇଁ ଇଟା 4:30ନୁ ଉଠିକରି ଇଟା ରେଡି ହଉଛେଁ ପୂଜା କରବାର୍ ଲାଗି। ଦେଖୁନ୍। ସୁଲା କୋଠିର ଝୁଟି ନାଇଁ କେ, ମୁଇଁ ଇଟା ଦେଖ ଯେନ୍ତା ଜାନିଛେଁ ହେନ୍ତା କାଟି ନେଇଛେଁ। ଆଉ ଯେନ୍ ମାଣ ଯେନ୍ ବସାସନ୍, ମୁଇଁ ସେଟାକେ ବି ସଜେଇ ନେଇଛେଁ, ଏଟା ପିଠଉଥି ଦେଖ। ତାର୍ପରେ ବାହାରୁ ଯେନ୍ ପୂଜା କରି କରି ଆନସନ୍, ଏଟା ତାର୍ପରେ କାଟି ସାରିନେଲି। ଆଉ ଏଟା ଭଟାକେ ମୁଇଁ ପୂଜା କରି ଯିମି ଇହାଦେ। ଏଟା ଦେଖ, ଏଇଛେଁ ଭଟାକେ ପୂଜା କରି। ଇଥରକା ଟିକେ ପୁରା ବେଲ୍ ହେଇଯାଇଥିଲା ନ, ମୁଇଁ 4 ବଜେନୁ ଉଠଲା ପୁରା ଟାଇମ୍ ହେସି। ଇଥର 4:30କେ ଉଠଲି, ଲେଟ୍ ହେଇଗଲା ଟିକେ। ଛୁଆ ପିଲା ଏମାନଙ୍କର୍ ଲାଗି ବୋଲି ଟିକେ ଲେଟ୍ ହେଇଗଲା, ନାଇଁ ହେଲେ ଆଉ ଟିକେ ଜଲ୍ଦି ବି ହେସି, ଇଥର ହେଥିର୍ ଲାଗି ଲେଟ୍ ହେଲା। ତ ଫିର୍ ହେଟା ମୁଇଁ ପୂଜା କରିନେଇଛେଁ ଦେଖ। ତାର୍ପରେ ମୁଇଁ ଏଇଟା ପୂଜା କରି କରି ବାହାରୁ ଆଇଲି, ଆଉ ଏଇଟା ଚଉଲ୍ ଭରୁଛେଁ ସେଇଥି ଦେଖ, ସେ ଯେନ୍ ମାଣ ବସାସନ୍ ହେଥି ଚଉଲ୍ ଭରୁଛେଁ ଏଇଟା ମୁଇଁ ପହେଲା। ଆଉ ଏଇଟା ମହାପ୍ରଭୁଙ୍କୁ ଗୁଧେଇ ନେଇଥିଲି ନ, ଆଉ ଖଟଲି ଥି ଏଇଟା ବସେଇ ନେଇଥିଲି, ଆଉ ପୂଜା ନାଇଁ କରିଥାଇ ତାଲ୍। ତ ଏଇଟା ସବୁ ଚଉଲ୍ ଚୁଲା ସବୁ ରେଡି କରିନେଲି, ଆଉ ତାର୍ପରେ ଦୀପମାନଙ୍କୁ ରେଡି କରିନେଲି। ଆଉ ଏଇଟା ଦେଖ, ପାଞ୍ଚଟା, କେତେଟା, ପାଞ୍ଚଟା ଦୀପ ଜାଲସୁଁ, ଗୁଟେ ମହାପ୍ରଭୁନୁ, ଆଉ ଗୁଟେ ଯେନ୍ ସବୁଦିନ ଯେନ୍ ପୂଜା କରସୁଁ ସେ ମହାପ୍ରଭୁଙ୍କର୍ନୁ, ଆଉ ଗୁଟେ ଯେନ୍ ଭଟା ଯେନ୍ କୁବେର ମହାପ୍ରଭୁଙ୍କୁ ପୂଜା କରସୁଁ ସେନୁ ଗୁଟେ, ଆଉ ଗୁଟେ ତୁଲସୀ ଗଛନୁ। ତ ଏଇଟା ମୁଇଁ ପାଞ୍ଚଟା ଦୀପ ଏଇଟା ସବୁଥି ପୁରା ଘି ଆଉ ବତୀ ଦେଇକରି ରେଡି କରିନେଇଥିଲି ପୂଜା କରବାର୍ ଲାଗି। ଆଉ ବାହାରେ ତ ପୂଜା କରି କରି ଯାଇଥିଲି ନ। ଆଉ ଏଇଟା ଚାରିଟା ଦୀପ ଅଛି ଦେଖ। ଏଇଟା ମୁଇଁ ଜଲେଇ ନେଲି। ତାରପରେ ଏଇଟା ବସେଇ ନେଲି, ଆଉ ଏଇଟା ପୂଜା କରୁଛେଁ। ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଆପଣମାନଙ୍କୁ ମୁଇଁ ଇନୁ କହିନଉଛେଁ, ଯେନ୍ ତିନି ଧୂପ ବେଲେ ଯେନ୍ ଆମେ ବୁଡ଼ସୁଁ, ତିନ୍ ଥର ଯେନ୍ ଭୋଗ ଲଗାବାଟା, ବାକି ସେଇଟା ନାଇଁ ସେ। ତିନି ଧୂପ ବେଲେ ପହେଲା ଯେନ୍ ଦୀପ ଜାଲିନେମା, ତାରପରେ ଯେନ୍ ଧୂପ୍ ଖାଡ଼ି ଜାଲସୁଁ ହେଟା, ଆଉ ଯେନ୍ ଝୁଣା ଧୂପ୍ ଦେସୁଁ, ଏଟା ହଉଛେ ତିନିଟା ଧୂପ୍‌କେ ସଜାଡ଼ି କରି, ବୋଇଲେ ଏଇ ତିନି ଧୂପ୍‌କେ ସଜାଡ଼ି କରି ଯେନ୍ ଆମେ ଭୋଗ୍ ଲଗାସୁଁ, ଏଟା ହଉଛେ ସେ ତିନି ଧୂପ। ଆଉ ବଡ଼ଭାଗି ଲୋକ୍ ବୁଝସନ୍ ଯେନ୍ ତିନି ଧୂପ ବେଲେ ପହେଲା ଫଲମୂଲ୍ ଥି ପେନ୍ ଛିଡ଼ାମା, ତାରପରେ ଖିରି ପିଠା ଆଉ ଭାତ୍ ଦାଏଲ୍ ଥି ଯେନ୍ ପେନ୍ ଛଡ଼ାମା ହେଟା ନେଇସେ। ବାକି ତିନି ଧୂପ ବେଲେ ଯେନ୍ ତିନିଟା ଧୂପକେ ଯେନ୍ ସଜାଡ଼ି କରି ଯେନ୍ ଭୋଗ ଲଗାସୁଁ, ହେଟା ହଉଛେ ସେ ତିନି ଧୂପ। ତାରପରେ ମୁଇଁ ଇଟା ମା'ଙ୍କର୍ ଲାଗି ମୁଗ ବରା ଇଟା ବନାମି ବୋଲୁଥିଲି। ଆଉ ଖିରି ଦେଖ, ପୁରା ଭୁଜି ଷ୍ଟାଇଲ୍‌ରେ ଯେନ୍ ଖିରି ନାଇଁ ବନାସନ୍ କେ, କଲର୍ ବାଲା ଖିରି, ସେଟା ମୁଇଁ ଇଟା ବନେଇଛେଁ। ଆମର୍ ଆଜ୍ଞା ଟିକେ ସାହାଯ୍ୟ କରି ଲାଗିଥିଲେ ମତେ ଖିରି ବନାବାର୍ ଲାଗି। ଆଉ ତାପରେ ହେଟା ଖିରି ବନେଇନେଲି ଆଉ ତାକର୍ କାମ୍ କରିଗଲେ ତାରପରେ। ଆଉ ତାରପରେ ମୁଇଁ ଇଟା ଇଆଡ଼େ ରାନ୍ଧୁଛେଁ ଫୁଲକୁବି ତରକାରୀ। ଆଉ ଆଜି ଯେନ୍ ରାନ୍ଧସୁଁ, ବିନା ପିଆଜ ଲେସୁନ୍ ଲଗାଲାଟା ସବୁ ରନ୍ଧା ଯାଏସି। ତ ବିନା ପିଆଜ ଲେସୁନ୍‌ର ଲଗାଲାଟା ରାନ୍ଧଲେ ବି ପୁରା ବହୁତ ବଢ଼ିଆ ଲାଗ୍ସି, ଟେଷ୍ଟ ଲାଗ୍ସି। ଆଉ ଧନିଆ ପତର୍ ବାଟଲା, ହେଟା ବଟାଟା ମସଲା ଦିଆ ହେଇଛେ ଯେନ୍, ଜିରା ଆଉ ଧନିଆ ପତର୍ ବାଟଲାଟା ଆଉ ଅଦା, ହେଟା ବାଟିକରି ମସଲା। ତାରପରେ ଫୁଲକୁବିକେ ହେଟା ମୁଇଁ ରାନ୍ଧୁଛେଁ। ଆଉ ଇଆଡ଼େ ଶାଗ୍ ଇଟା ବସେଇଛେଁ। ଇଆଡ଼େ ମସଲା କଷୁଥିଲି, ଟମାଟର୍ ବି ଦେଇ ନେଇଥିଲି। ଆଉ ଇନୁ ଯେନ୍ ଗୁରୁବାର ଦିନ ଯେନ୍ ବ୍ୟବହାର୍ କରସୁଁ ସବୁ ନୁନ୍, ହଲ୍ଦି ସବୁ ପୁରା ଅଲଗ୍ ସେ ରଖଲାଟା ସବୁ, ତାରପରେ ତାର୍ ମାନେ ଲଗାସୁଁ। ଆଉ ମୁଇଁ ଇଟା ସବୁ ଅଲଗ୍ ସେ ରଖିଥିଲି, ଇଟା ଲଗେଇଛେଁ ଏଥି। ଏଥି କିଛି ନାଇଁ ଦଉଁ ଏନ୍ତା ମସଲା ମୁସଲି, ବାକି ଖାଲି ହଲ୍ଦି ଦେସୁଁ। ଆଉ ଯେନ୍ ଶାଗ୍ ମୁଇଁ ନାଇଁ ରାନ୍ଧିଛେଁ କେଁ ହେଥି, ଆପଣମାନେ ହେନ୍ତା ରାନ୍ଧସନ୍ କି ଯେ ମୁଇଁ ନାଇଁ ଜାନି। ବାକି ଏଥି ମୁଇଁ ଦେଖ ଲେସଙ୍ଗା ପତର୍ ଯେନ୍ ଦେଖଉଥିଲି ହେତେବେଲେ, ମୁଇଁ ଲେସଙ୍ଗା ପତର୍ ଯୁଡ଼େ ପରଝି ନେଇଥିଲି। ଆପଣମାନେ ବି ଲେସଙ୍ଗା ପତର୍ ଯୁଡ଼େ ପରଝି କରି ଭାଜି ଶାଗ୍ ଦିନେ ରାନ୍ଧି ଦେଖିବେ ଆଉ ଖେଇ ଦେଖିବେ କେତେ ଟେଷ୍ଟ ଲାଗ୍ସି ଯେ। ତ ଇଟା ମୁଇଁ ଇଟା ନୂଆ ହେଇକରି ଇଟା ତାର୍ ମାନେ ମୁଇଁ ଖେଇଥିଲି ବେଲେ କେନ୍ତା ଲାଗ୍ସି ବୋଲି ମୁଇଁ ଇଟା ଦେଇ ଦେଖିଥିଲି, ବାକି ବହୁତ ଟେଷ୍ଟ ଲାଗ୍ସି। ଲେସଙ୍ଗା ପତର୍ ଦେଲାଟା, ଲେସଙ୍ଗା ପତର୍ ତାର୍ ମାନେ ପରଝିଲେ, ସୁରଷ ଦାନା ପରଝୁଁ ଏଜକା। ବାକି ଏଟା ଲେସଙ୍ଗା ପତର୍ ଯୁଡ଼େ ଆଉ କଞ୍ଚା ମିର୍ଚା ଯୁଡ଼େ ପରଝି ନେଇଥିଲି ଶାଗ୍ ଥି। ଆଉ ଇଟା ଇଆଡ଼େ ମୁଇଁ ଫୁଲକୁବିର ଲାଗି ତାର୍ ମସଲା କଷୁଥିଲି ଇଆଡ଼େ। ଆଉ ଦେଖ, ଫୁଲକୁବିକେ ତ ନାଇଁ ଛାନି ବି, ଆଉ ବାକି ତାର୍ ଟେଷ୍ଟ ବଢ଼ିଆ ଲାଗୁଥିଲା। ଇଆଡ଼େ ଦେଖ ଦେଇ ନଉଛେଁ ଆଉ ସେମି ବି ମିଶେଇ ନେଇଛେଁ, ଆଉ ଚନା, ଫୁଲକୁବି ଆଉ ସେମିକେ ମିଶେଇ କରି ରାନ୍ଧି ନେମି ଏକେ ସାରି। ଆଉ ଇଆଡ଼େ ଦେଖ ମୁଇଁ ଇଟା ଲଗେଇ ନଉଛେଁ ତାରପରେ ସବୁକେ। ଆଉ ଗୁରୁବାରକେ ତ କିଏ ଖିରି ପିଠା ଆଉ ବି କେତେ କେତେ ପ୍ରକାରର ବନାସନ୍, ବାକି ମୁଇଁ ଚାର୍ ପାଲିକେ ଚାର୍ ପ୍ରକାରର ବନାସି। କେନ୍ ପାଲି ମଡ଼ା ବନାଲେ କେନ୍ ପାଲି ପିଠା ବନାସି, ତ କେନ୍ ପାଲି ମୁଗ୍ ବରା ଆଉ କେନ୍ ପାଲି ପୁରୀ ବି ବନାସି। ଚାର୍ ପାଲିକେ ଚାର୍ ପ୍ରକାରର ଏନ୍ତା ବନାସି। ବାକି ସବୁ ପାଲି ଏନ୍ତା ମଡ଼ା ପିଠା ନାଇଁ ବନେ, ଚାରି ପ୍ରକାରର ସବୁ ପାଲି, ଗୁଟେ ପାଲିକେ ଗୁଟେ ପ୍ରକାରର ଏନ୍ତା ମୁଇଁ ବନାସି। ତ ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟ କରି କରି ବତାବେ। ଆଉ ମୁଇଁ ଇଟା ଦେଇ ଦେଖିଥିଲି, ବାକି ବହୁତ ଟେଷ୍ଟ ଲାଗ୍ସି। ଲେସଙ୍ଗା ପତର୍ ଦେଲାଟା, ଲେସଙ୍ଗା ପତର୍ ତାର୍ ମାନେ ପରଝିଲେ, ସୁରଷ ଦାନା ପରଝୁଁ ଏଜକା। ବାକି ଏଟା ଲେସଙ୍ଗା ପତର୍ ଯୁଡ଼େ ଆଉ କଞ୍ଚା ମିର୍ଚା ଯୁଡ଼େ ପରଝି ନେଇଥିଲି ଶାଗ୍ ଥି। ଆଉ ଇଟା ଇଆଡ଼େ ମୁଇଁ ଫୁଲକୁବିର ଲାଗି ତାର୍ ମସଲା କଷୁଥିଲି ଇଆଡ଼େ। ଆଉ ଦେଖ, ଫୁଲକୁବିକେ ତ ନାଇଁ ଛାନି ବି, ଆଉ ବାକି ତାର୍ ଟେଷ୍ଟ ବଢ଼ିଆ ଲାଗୁଥିଲା। ଇଆଡ଼େ ଦେଖ ଦେଇ ନଉଛେଁ ଆଉ ସେମି ବି ମିଶେଇ ନେଇଛେଁ, ଆଉ ଚନା, ଫୁଲକୁବି ଆଉ ସେମିକେ ମିଶେଇ କରି ରାନ୍ଧି ନେମି ଏକେ ସାରି। ଆଉ ଇଆଡ଼େ ଦେଖ ମୁଇଁ ଇଟା ଲଗେଇ ନଉଛେଁ ତାରପରେ ସବୁକେ। ଆଉ ଗୁରୁବାରକେ ତ କିଏ ଖିରି ପିଠା ଆଉ ବି କେତେ କେତେ ପ୍ରକାରର ବନାସନ୍, ବାକି ମୁଇଁ ଚାର୍ ପାଲିକେ ଚାର୍ ପ୍ରକାରର ବନାସି। କେନ୍ ପାଲି ମଡ଼ା ବନାଲେ କେନ୍ ପାଲି ପିଠା ବନାସି, ତ କେନ୍ ପାଲି ମୁଗ୍ ବରା ଆଉ କେନ୍ ପାଲି ପୁରୀ ବି ବନାସି। ଚାର୍ ପାଲିକେ ଚାର୍ ପ୍ରକାରର ଏନ୍ତା ବନାସି। ବାକି ସବୁ ପାଲି ଏନ୍ତା ମଡ଼ା ପିଠା ନାଇଁ ବନେ, ଚାରି ପ୍ରକାରର ସବୁ ପାଲି, ଗୁଟେ ପାଲିକେ ଗୁଟେ ପ୍ରକାରର ଏନ୍ତା ମୁଇଁ ବନାସି। ତ ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟ କରି କରି ବତାବେ। ଆଉ ମୋର୍ ଇ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ please like, comment, share, subscribe ଜରୁର୍ କରବେ, ଯେ ଆଗକେ ଏନ୍ତା ନୂଆ ଭିଡିଓ ହେଲେ ଆପଣମାନେ ଦେଖିପାରବେ। ଏଟା ଦେଖ, ଫୁଲକୁବିକେ ମୁଇଁ ଘାଣ୍ଟି ନଉଛେଁ, ସେ ମସଲା ଥି କଷି ନଉଛେଁ। ଆଉ ଯେନ୍ ସାଧା ନେ ରାନ୍ଧବ କେ ପୁରା ବହୁତ ବଢ଼ିଆ ଲାଗ୍ସି, ମା'ଙ୍କନୁ ଯେନ୍ ପେନ୍ ଛଣାବ। ଆଉ ମୁଇଁ ଦେଖ ଯେନ୍ତା ଜାନ୍ସି ହେନ୍ତା ପୂଜା ସବୁ କରସି। ବାକି ଇଟା ସବୁ ଦେଖି ଦୁଖା କରି ବି ଅଧା ଶିଖି ହେସି, ଆଉ ଏନ୍ତା ପାଖେ ଆଖେ ଦେଲେ ତାକର୍ନୁ ବି ଶୁନି ଶୁନା କରି ବି ସବୁ ହେସି। ତ ଇଟା ଦେଖ, ମୋର୍ଟା ଅଧା ହେଇଗଲାନ ଇଟା ସିଝବାର୍ ତେଲ୍। ବାକି ଇଟା ଆଉ ଟିକେ ହେବା ତେଲ୍। ଏଥି ଲେସଙ୍ଗା ପତର୍ ଫେର୍ ଯୁଡ଼ି ଦେଇନେଲି, ସେଣ୍ଟ ଆସ୍ବା। ଆଉ ଇ ଯେନ୍ ମଗଶିର୍ ମାସର୍ ଗୁରୁବାର୍ ନାଇଁ ଥିସି, ମଗଶିର୍ ମାସର୍ ଗୁରୁବାର୍ ଥି ମୁଇଁ କେଭେ ରାମ୍ପି ବି ନାଇଁ ହୁଏ। ଆଉ ଆପଣମାନେ ରାମ୍ପି ହେସନ୍ କି ନାଇଁ ଯେ, ପ୍ଲିଜ୍ କମେଣ୍ଟ କରି କରି ବତାବେ। ଆଉ ମୁଇଁ ତ ଏନ୍ତା ପୂଜା କରସି, ବାକି କେନୁ ଭୁଲ୍ ହେଇଯାଇଥିଲେ ପ୍ଲିଜ୍ କମେଣ୍ଟ କରି କରି ବତାବେ। ଆଉ କହେବେ। ଆଉ ଇଟା ଆଏଜକା ମୁଇଁ ରାନ୍ଧିଥିଲି ଇଟା ତରକାରୀ ଆଉ ଶାଗ୍, ଦାଏଲ୍, ଖଟା ଆଉ ଖିରି ବନେଇଥିଲି। ଇଆଡ଼େ ଦେଖ, ଇଟା ଫିର୍ ଖଟା ବି ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିନେସି ବଏଲି। ଆଉ ଇଟା ଖଟା ଦେଖ ବସେଇଛେଁ, ଏଥି ବି ଖାଲି କିଛି ନାଇଁ ଦେଇ, ସେ ନର୍ମାଲ୍ ଏନ୍ତା ମିର୍ଚା ଯୁଡ଼େ ଆଉ ଲେସୁଙ୍ଗା ପତର୍ ଦେଇକରି। ସୁର୍ଷୋ ତ ନାଇଁ ଦିଅନ୍, ଲକ୍ଷ୍ମୀ ମା'ଙ୍କୁ ଯେନ୍ ପେନ୍ ଛଡ଼ାବ ସୁର୍ଷୋ ନାଇଁ ଦିଅନ୍। ଆପଣମାନେ ଦେସନ୍ କି କେନ୍ତା ଯେ ମୁଇଁ ତ ନାଇଁ ଜାନି, ବାକି ମୁଇଁ ନାଇଁ ଦିଏଁ। ଜିରା ଯୁଡ଼େ ପରଝି କରି ଏଟା ପେନ୍ ଛଡ଼ା ଯାଏସି, ସୁର୍ଷୋ ନାଇଁ ଦିଅନ୍। ଆଉ ଇଟା ମୁଇଁ ଦେଖ ହେଇଗଲାନ ମୋର୍ ଇ ପାତଲଘଣ୍ଟା, ଇଟା ଟିକେ ବିର୍ଲା ବିର୍ଲା ଲାଗି ପେନ୍ ଟିକେ ଦେଇନେଲି। ଭେଣ୍ଡି ଖଟା ଇଟା ବନଉଛେଁ। ସୁର୍ଷୋ ମସଲା ନାଇଁ ଦିଅନ୍ ବଏଲେ ହେଥିଲାଗି ନାଇଁ ବାଟିନ ସୁର୍ଷୋ। ଏନ୍ତି ସାଧା ନର୍ମାଲ୍ ଯେନ୍ତା ବନାସନ୍ ପାତଲଘଣ୍ଟା ଖଟା, ହେନ୍ତା ମୁଇଁ ବନେଇ ନେଇଥିଲି। ଆଉ ଭେଣ୍ଡି ଯେନ୍ ଛାନି କରି ରଖିଥିଲି, ସେଟାକେ ବସ୍ ଖାଲି ଦେଇନେଲି। ଆଉ ଇଟା ତାର୍ ଉପରେ ଧନିଆ ପତର୍କେ ବି ଟିକେ ଦେଇନେଲି। ଇଆଡ଼େ ଦେଖ, ମୁଇଁ ଇଟା ବରା ବନେଇଥିଲି, ଦିଶୁଛେ ବି ଟିକେ ଟିକେ। ଇଟା ମା ଲକ୍ଷ୍ମୀଙ୍କର୍ ଲାଗି ମୁଇଁ ଇଟା ମୁଗ୍ର ବରା ବନେଇଥିଲି। ତାର୍ ପରେ ଇଟା ହେଇଗଲା ପାତଲଘଣ୍ଟା ଖଟା କି ମୁଇଁ ଇଆଡ଼େ ଇଟା ଚଉଲ୍ ଲଗାମି ବୋଲି ବାହାର କରିଛେଁ। ଇଟା ଚଉଲ୍, ଅରୁଆ ଚଉଲ୍। ଆଉ ତାରପରେ ଇଟା ମୁଇଁ ଦେଖ ମୋର୍ ଝୁଣ୍ଟିକେ ଟିକେ ଆପଣମାନଙ୍କୁ ଦେଖେଇ ନେସି ବୋଇଲି। ଆଉ ଇଟା ଦେଖ କେନ୍ତା ମସ୍ତ ଦିଶୁଛେ ପୁରା ଶୁଖଲା କି। ଆଉ ଇଟା ତୁଲସୀ ଗଛ୍ ନିଟା ଆମର୍ ଦୁଆରେ ଯେନ୍ ଅଛେ, ସେନୁ ବି କଟା ହେଇଥିଲା ଇଟା ଝୁଣ୍ଟି। ଶୁଖଲା ପୁରା ବହୁତ ବଢ଼ିଆ ଦିଶସି, ଦେଖ କେନ୍ତା ଦିଶସି। ଆଉ ଇ ମଗଶିର୍ ମାସଟା ପୁରା ବହୁତ ବଢ଼ିଆ ଲାଗ୍ସି, କାଁ କରି ବେଲେ 8 ଦିନେ ଘେ ଘେ ଘର୍ ଦୁଆର୍ କାମ୍ କବାର୍ ସବୁ କରୁଥିବ। ଏତେ ଶୀତେ ବି ଦେଖ ସବୁ କେନ୍ସିଟା ହଦ୍ରା ନାଇଁ ଲାଗେ ବୁଧବାର ଦିନ, ଆଉ ଗୁରୁବାର ଦିନ ବି ଉଠବାରଟା ବି ହଦ୍ରା ନାଇଁ ଲାଗେ। ବାକି ଦିନ ବାଲ୍କେ ହେର କାଁ କରମି, ଏତେ ବେଲୁ ଘେ ଶୁଇସି ବଲବ। ବାକି ଗୁରୁବାର ଦିନ ଏନ୍ତା ଦିନ୍ଟେ ଯେ ମଗଶିର୍ ମାସ୍ ବହୁତ ବଢ଼ିଆ ଲାଗ୍ସି। ଦେଖ, ମୁଇଁ ଇନୁ ଭୋଗ୍ ଲଗେଇନେଲିନ ମା'ଙ୍କୁ। ଆଉ 4 ବଜେନୁ ଉଠିକରି ବି ସବୁ କାମ୍ କବାର୍ କରବାର୍ ଲାଗି କିଛି ନାଇଁ ଲାଗେ। ବାକି ଦିନ ପାଲକେ ଏନ୍ତା ହଦ୍ରା ହଦିରବ ଲେଟ୍ ଲାଗ୍ସି। ଆଉ ମୋର୍ ଭିଡିଓକେ ମୁଇଁ ଇନୁ ଏଣ୍ଡ କରଛେଁ। ଆଉ ଗୁଟେ ନେକ୍ସଟ ଭିଡିଓ, ସୁନ୍ଦର ଭିଡିଓରେ ଜଲ୍ଦି ମିଲମା। ସେତେବେଲେ ତକ୍ ଲାଗି।